ହ୍ୟାଲୋ ଏଭ୍ରିୱାନ୍, ଆପଣ ସମସ୍ତଙ୍କୁ ସ୍ୱାଗତ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଶୁଭରଶ୍ମି ଭେରାଇଟି ଭିଡ଼ିଓକେ। ଆଜି ଆସିଗଲି ମୁଇଁ ଫେର୍ ଗୁଟେ ବ୍ଲଗିଂ ନେଇକରି। ଇଟା ମୁଇଁ ବୁଲି ଯାଇଥିଲି ମେଟାକାନି ମନ୍ଦିର। ତ ସେନ୍କେ ଯେନ୍ ବୁଲି ଯାଇଥିଲି, ଇଟା ରାସ୍ତାର ମୁଇଁ ଆପଣଙ୍କୁ ଦେଖଉଛେଁ। ଆଉ ମେଟାକାନି ମନ୍ଦିର ବି ଦେଖାମି। ତ ଆମର୍ ସେ ସାଇଡ଼୍ରେ ମାନେ ମେଟାକାନି ମନ୍ଦିରଟା ଗୁଟେ ବହୁତ ଫେମସ୍ ବି ଏ, ସମସ୍ତେ ଜାନିଛନ୍। କିନ୍ତୁ ମେଟାକାନି ମନ୍ଦିର ମାନେ ଦୁଇଟା ଅଛେ, ଗୁଟେ ରାସ୍ତା ପାଖରେ ଅଛେ ଆଉ ଗୁଟେ ଟିକେ ଭିତରକେ ଅଛେ। ଇଟା ଦେଖୁନ୍, ରାସ୍ତାରେ ଗଲାବେଲେ ସୁଟିଂ କରିଛେଁ। ଧାନ୍ ମାନେ ପାଚି ପାଚି ବସଲାନ ଆଉ ହେଇ ବସଲାନ, କେତେ ସୁନ୍ଦର ଲାଗୁଛେ ଆଉ ବଢ଼ିଆ ମୌସମ ବି ଥିଲା। ଆମେ ଯାଇଥିଲୁ ଗୁଟେ କାମଘରଟେ, ଆଉ ସେ କାମଘର ସାରିକରି ତାପରେ ଆମେ ଯାଇଥିଲୁ ସେ ମନ୍ଦିରକେ। ଇଟା ଦେଖୁନ୍, ଗୁଟେ ଗାଁଟେ ଥିଲା, ସେ ଗାଁ ନାଁ କାଣା ମୁଇଁ ଭୁଲି ଯାଉଛେଁ। ସେନ ଇଟା ହନୁମାନ ଷ୍ଟାଚୁଟେ ଥିଲା। ତ ସେଟା ଆପଣମାନଙ୍କୁ ରାସ୍ତାର ସବୁ ଦେଖଉଛେଁ ଇଟା। ଇଟା ରାସ୍ତାରେ ଗଲାବେଲେ ଯେନ୍ଟା ସୁଟିଂ କରିଛେଁ, ଆପଣମାନଙ୍କୁ ଦେଖଉଛେଁ। ଆହୁରି ବି ଲୋକ୍ ଯାଉଛନ୍। ଆର୍ ଦଶହରା ମାସରେ ରାସ୍ତା ବି ଟିକେ ମାନେ ଭିଡ଼ ଭାଡ଼ ଚାଲିଥିଲା। କରୋନା ହେଇଛେ, ହେଲେ ବି ମା ଘରକେ ଯିବାରଟା ତ ସମସ୍ତଙ୍କର ଲାଗିଛେ। ଆଉ ଇଟା ମୁଇଁ ମୋର୍ ମା ଘର୍ ଯେନ୍ ଯାଇଥିଲି, ସେ ଟାଇମ୍ରେ ଇଟା ଆମେ ଯାଇଥିଲୁ ମେଟାକାନି ମନ୍ଦିର। ତ ସେତ୍କି ବେଲେ ଇଟା ମୁଇଁ ସୁଟିଂ କରିଥିଲି। ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁ ସେ ମେଟାକାନି ମନ୍ଦିରର ଗେଟ୍କେ। ଇ ପାଖେ ଆଉ ଗୁଟେ ଛୋଟ୍ଟେ ମନ୍ଦିର୍ ଅଛେ, ଆମେ ସେନ୍କେ ନାଇଁ ଯାଇ, ଯେନ୍ଟା ଭିତରେ ବଡ଼୍ ମନ୍ଦିର୍ ଅଛେ, ସେନ୍କେ ଗଲୁ। ଆଉ ଇଟା ଇନ ପଚରାଲୁ ଯେ ମାନେ ମନ୍ଦିର୍ ଖୁଲା ହଉଛେ କି ନାଇଁ। ତ ସେମାନେ କହିଲେ ମନ୍ଦିର୍ ତ ଖୁଲା ନାଇଁ ହେବାର୍, କିନ୍ତୁ ଯେ ଯାଉଛନ୍ ଭୋଗ ଏନ୍ତା ଦେଇକରି ଆସୁଛନ୍, କିନ୍ତୁ ମନ୍ଦିରଟା ଖୁଲା ନାଇଁ ହେବାର୍ କହିଲେ। ତ ଇଟା ଆମେ ଗଲୁ, ମନ୍ଦିର୍ ଭିତରକେ ଯାଉଛୁଁ। ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଯାଉଛେଁ ମେଟାକାନି ମନ୍ଦିର୍, କେଭେ ନାଇଁ ଯାଇ। ତ ଭଲ୍ ଲାଗଲା, ପୁରା ଜଙ୍ଗଲ ଭିତରେ ଅଛେ। ଆଉ ମାନେ ସେନ୍କେ ଗଲେ ଆପଣ ଜାନି ନାଇଁ ପାରନ୍ ଯେ ଇଟା ଜଙ୍ଗଲ ବାଗିର୍, କିନ୍ତୁ ରାସ୍ତାରେ ଗଲାବେଲେ ଦେଖୁନ୍ କେତେ ଗଛ ପତ୍ର ଥାଇକରି ସବୁ ଅଛେ। ଆଉ ଭିତରେ କିନ୍ତୁ ବଢ଼ିଆ ମାନେ ଅଛେ, ପୁରା ଖୁଲା ମେଲା ଜାଗା, ବଢ଼ିଆ ଲାଗୁଛେ ବି। ତ ଏନ୍ତେ କରି ଆମେ ଇଟା ଯାଉଛୁଁ ରାସ୍ତାରେ। ଆଉ ଇହାଦେ ଇଟା ଆମେ ପହଞ୍ଚି ଗଲୁ ସେ ମେଟାକାନି ମନ୍ଦିରକେ। ତ ଇଟା ବାଟେ ଗୁଟେ ମେନ୍ ଗେଟ୍ଟେ ଅଛେ। ଆଉ ଇଟା ସାଇଡ଼୍କେ ଗାଡ଼ି ପାର୍କିଂ କରବାର୍ ଲାଗି ବି ମାନେ ଜାଗା ଅଛେ। ଆଉ ଇଟା ଏନ୍ତା ଗେଟ୍ ଅଛେ। ଆଉ ଇନ ମୁଇଁ ଇଟା ଯେନ୍ ବଡ଼ଟେ ଘଣ୍ଟି ନା ଅଛେ କେଁ, ସେନ କେଡ଼େ ଲମ୍ବା ରସିଟେ ଲାଗିଛେ ଆଉ ସେଟା ବଜାବାର୍ ଲାଗି ଚେଷ୍ଟା କଲି। ବହୁତ ଥର ଚେଷ୍ଟା କଲା ପରେ ଥରେ ବାଜିଗଲା ଭିଲ୍। ତାର୍ ପରେ ଘଣ୍ଟି ବଜେଇ ସାରିଲା ପରେ ମୁଇଁ ଭିଲ୍ ଭିତରକେ ଗଲି। ଆଉ ଭଲ୍ ମାନେ ଲାଗୁଛେ, ମାନେ ରାସ୍ତାଟା ଦେଖୁନ୍ କେତେ ବଢ଼ିଆ କରିଦେଇଛନ୍। କିନ୍ତୁ ଇଟା ପୁରା ଲାଷ୍ଟ ତକ୍ ନାଇଁ ହେଇ, କିଛି ମାନେ ଦୂର ତକ୍ ହେଇଛେ। ଆଉ ଇଟା ମାନେ ପ୍ଲେଟ୍ ଫ୍ଲେଟ୍ ପକେଇ ଦେଇଛନ୍। ବଢ଼ିଆ ମାନେ ଲାଗଲା, ଫାର୍ଷ୍ଟ ଟାଇମ୍ ଯାଇଥିଲି ଆଉ ବହୁତ ବଢ଼ିଆ ବି ଲାଗଲା। ତ ଇଟା ଗଲୁ, ତାପରେ ଇନ ଦୁକାନ ବଜାର ମାନେ ବି ବହୁତ ବଢ଼ିଆ ବଢ଼ିଆ ଅଛେ। ମାନେ ଛୁଆମାନଙ୍କର ଖେଲନା ଖୁଲନି ଅଛେ, ଆଉ ପୂଜା ସାମାନ ବିକ୍ରି କରୁଛନ୍। ତାପରେ ଫଟୋ ଉଠାବାର୍ ଲାଗି ବି ଷ୍ଟୁଡିଓ ଅଛେ। ଆଉ ସେନ୍ ବାଘ, କେନ୍ ସିଂହ, ଏନ୍ତା ସବୁ ରଖି, ଟେଡି ଫେଡି ମାନେ ବି ରଖିକରି ଫଟୋ ଉଠାବାର୍ ଲାଗି ବି ମାନେ ଭଲ୍ କରିଛନ୍। ଆଉ ଭଲ୍ ଲାଗଲା। ଏଇଟା ବୋଧେ ବରଗଛ୍ ଅଛି ଇନ, କିଛି ମାନେ ମାନସିକ କରୁଥିବେ, ମୁଇଁ ତ ନାଇଁ ଜାନି ପାରିଲି। ଆଉ ସେନ ପଚରାଲେ ବି କିଏ ଶୁନୁଛନ୍, କିଏ ନାଇଁ ଶୁନୁଥାଇ ଏନ୍ତି। ତ ଏଇଟା ଦେଖୁନ୍, ଦୁକାନ ବଜାର ସବୁ ଅଛି। ପାଖେ ପାଖେ ଦେଖୁନ୍, ଚାଷ ବିଲ୍ କରାହେଇଛେ, ମାନେ ପାଖେ ଚାଷବାସ ବିଲ୍ କରୁଛନ୍। ଆଉ ଇଟା ସେ ଷ୍ଟୁଡିଓ ଏ, ଯେନ କି ମାନେ ଫଟୋ ଉଠଉଛନ୍। ତ ଇଟା ସେ ମନ୍ଦିରଟା, ମନ୍ଦିର ତ ଆମେ ଗଲା ବେଲେ ପୁରା ବନ୍ଦ ହେଇଥିଲା, କିନ୍ତୁ ଭିତରେ ପଚରାଲୁ ବେଲେ ସେମାନେ କହିଲେ କି 4:30, 5 ବଜେ ଆଡ଼େ ଖୁଲୁଛନ୍, ଆଉ ସେତ୍କି ବେଲେ ଦର୍ଶନ କରି ପାରବ କହିଲେ। ତ ଆମେ ତ 3 ବଜେ ଯାଇଥିଲୁ, ତ ଏତ୍କି ବେଲେ ତ ଅଟକି ନାଇଁ ପାରୁ କହିକରି ଆମେ ପଲେଇ ଆସ୍ଲୁ ବାହାରୁ ଦେଖିକରି। ଇଟା ଜଣେ ମାନେ ମାନସିକ କରିକରି କାଣା ବସିଛନ୍, ସେ ତାକର୍ ଭାବେ ସେ ପୂଜା କରୁଥିଲେ। ଆଉ ଏଇଟା ଦେଖୁନ୍ ପାଖର୍ ପରିବେଶ ସବୁ। ଏଇଟା ମୁଇଁ ଟିକେ ପାଖ୍କେ ଯାଇକରି ଆଉ ଟିକେ ସୁଟିଂ କରସି ବୋଲି ଯେ ଫିର୍ ବି ଭିତରେ ମାନେ ସ୍କ୍ରିନ୍ ଫ୍ରିନ୍ ଲଗେଇ ଦେଇଥିଲେ, ଏତ୍କି ଜନା ନାଇଁ ପଡୁଥାଇ। ଆଉ ଫାର୍ଷ୍ଟ ଟାଇମ୍ ଗଲି, ଦେଖି ନାଇଁ ପାରିଲି, ଖରାପ ବି ଲାଗଲା ଟିକେ। ଇ ଲକଡାଉନ୍ ଲାଗି ବି ମାନେ ଆଉ ବେଶୀ ନାଇଁ ଖୁଲବାର୍ ବି ସେମାନେ। ଆଉ ଏଇଟା ଗୁଟେ ଗଛ୍ ତଲ୍ ଅଛି, ଇନ ବୋଧେ ବଳି ମାନେ ଯେନ୍ ଦେସନ୍। ଆଉ ଏଇଟା ହଜବେଣ୍ଡ ସବୁ ଦେଖୁଛନ୍, ମାନେ ପାଖେ କାଣା ଅଛେ କାଣା ନାଇଁ। ସେ ବି ଫାର୍ଷ୍ଟ ଟାଇମ୍ ଯାଇଥିଲେ, ଦୁହି ଜଣ ଫାର୍ଷ୍ଟ ଟାଇମ୍ ଯାଇଥିଲୁ। ଆଉ ଛୁଆମାନଙ୍କୁ ବି ଆମେ ନାଇଁ ନେଇ। ଆମେ ଯେନ୍ କାମଘର୍ ଯାଇଥିଲୁ ବେଲେ ସବୁଆଡ଼େ ବୁଲବାର୍ଟା ବି ଛୁଆମାନଙ୍କୁ ଧରିକି ଠିକ୍ ନାଇଁ ଭାବଲୁ, ଆଉ ତାହାକୁ ନାଇଁ ନେଇ କୋରୋନା ଲାଗି। ତ ଇନ ଟିକେ ସୁଟିଂ କଲି, ତାପରେ ମୁଇଁ ମୋରଟା ନିଜେ ମାନେ ଦେଖେଇକରି ସୁଟିଂ କରିଛେଁ, ଦେଖିବେ କେନ୍ତା ଲାଗୁଛେ। ଆମେ ସୁଟିଂ କଲା ବେଲେ ନା ଗାନା ଟିକେ ଟିକେ ଗାଉଥିସି, ତ ସେଥି କପିରାଇଟ୍ ପଲେଇ ଆଏସି ବୋଲିକିରି ମୁଇଁ ସେ ଗାନାକେ ବନ୍ଦ କରିଦେଇଛେଁ। ଆଉ ଇଥି ନାଇଁ ଗାଇ, ଆଉ ଗୁଟେ ଭିଡ଼ିଓ ଅଛି ମୋରଟା, ଦେଖିବେ, ସେଥି ମୁଇଁ ଗାନା ଗାଉଥିଲି, କାପ୍ କାପ୍ କରୁଥିମି ଦେଖିବେ, କିନ୍ତୁ କପିରାଇଟ୍ ପଲେଇ ଆଏସି ନା, ତ ହେଥିର୍ଲାଗି ସେ ଗାନାକେ ମୁଇଁ ମାନେ ବନ୍ଦ କରିଦେଇଛେଁ। ଆଉ ଖରାପ୍ ଲାଗ୍ସି ବିଲ୍ କପିରାଇଟ୍ ପଲେଇ ଆସ୍ଲେ, ଖରା ବି ବହୁତ ଜୋର୍ ସେ କରୁଥିଲା। ତ ହେଥିର୍ ଲାଗି ମାନେ ଇଟା ଦେଖୁନ୍, ମୁଇଁ ଆଗ ମାନେ ଢାପି ହେଇକି ଦେଖୁଛେଁ ଇଟା। ଆଉ ଇଟା ପାଖେ ଗୁଟେ ପାର୍କ ବାଗିର୍ ବନେଇଛନ୍, ଚେୟାର ଫେୟାର ବି ଇନ ପଡ଼ିଛେ, ବସୁଛନ୍। ଆଉ ତାର୍ ପାଖେ ଗୁଟେ ବନ୍ଧଟେ ଅଛେ। ଦେଖୁନ୍, ମୁଇଁ ଇନ ଗାନା ଗାଉଥିଲି ଇଟା, କିନ୍ତୁ ଗାନାକେ ବନ୍ଦ କରିଦେଇଛେଁ। ମତେ ଗୀତ ଗାଇବାର୍ ଲାଗି ଭଲ୍ ଲାଗ୍ସି, ମୁଇଁ ସବୁବେଲେ ଗୀତ ହିଁ ଗାଉଥିସି। ଆଉ ଇଟା କେତେଟା ଫଟୋ ଦେଖଉଛେଁ ଆପଣମାନଙ୍କୁ, ଯେନ୍ଟାକି ଆମେ ଉଠିଥିଲୁ। ଆଉ ଛୁଆମାନଙ୍କୁ ନାଇଁ ନେଇ, ସେଥିର୍ଲାଗି ତାକର୍ ଫଟୋ ନାଇନ। ଆଉ ଇ କରୋନା ଲାଗି ଡର୍ ବି ଲାଗୁଛେ ସବୁ ଆଡ଼କେ ଛୁଆମାନଙ୍କୁ ଧରିକି ଯିବାର୍ ଲାଗି। ତାକୁ ମାନେ ମୁଇଁ ଛାଡ଼ିଦେଲି ଆମର୍ ଘରେ, ଆଉ ଆମେ ଦୁଇ ଜଣ ଇଟା ଯାଇଥିଲୁ। ସେମାନେ ଆସ୍ଲେ କି ଫେର୍ କାନ୍ଦୁଥାନ୍ ଦୁଇ ଜଣ, ଆମକୁ କାଁ କରି ନାଇଁ ନେଲ ବୋଲିକରି। ଆଉ ଇ ସିନ୍ଟା ମତେ ବହୁତ ବଢ଼ିଆ ଲାଗଲା। ପଛଆଡ଼େ ମାନେ ପୁରା ଧାନ ଗଛ ସବୁ ଭର୍ତ୍ତି, ବହୁତ ବଢ଼ିଆ ଲାଗଲା। ଆଉ ଇଟା ଦେଖୁନ୍, ଫଟୋ ମାନେ ଏନ୍ଜୟ କରୁନ୍, ଆଉ କେନ୍ତା ଲାଗଲା ଯେ କମେଣ୍ଟ ବିଲ୍ କରବି। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ଆଉ ମୋର୍ ଆଘର୍ ଭିଡ଼ିଓ ମାନେ ବିଲ୍ ଦେଖିବେ, ସେନ ମୁଇଁ ଗପ ବିଲ୍ କହିଛେଁ, ହ୍ୟାଣ୍ଡକ୍ରାଫ୍ଟ ଦେଖେଇଛେଁ, ତାରପରେ ବିଭିନ୍ନ ରେସିପି ମାନେ ବିଲ୍ ଦେଖେଇଛେଁ, ସେଟା ବିଲ୍ ଦେଖିବେ। ଆଉ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ପ୍ଲିଜ୍ ଲାଇକ୍ ଆଉ ସେୟାର କରବେ ନିଜର ଫ୍ରେଣ୍ଡ ସର୍କଲ୍ ଭିତରେ। ଆଉ ଯେନ୍ ମାନେ ସବସ୍କ୍ରାଇବ୍ କରବେ, ପାଖେ ଗୁଟେ ଘଣ୍ଟି ବଟନ୍ ଥିବା, ସେ ଘଣ୍ଟି ବଟନ୍କେ କ୍ଲିକ୍ କରବେ, ତ ମୁଇଁ ଯେନ୍ ନୂଆ ଭିଡ଼ିଓ ଛାଡ଼ମି, ତାର୍ ନୋଟିଫିକେସନ୍ ଆପଣମାନଙ୍କର୍ ନିକେ ପଲେଇ ଆଇବା। ଇଟା ଦେଖୁନ୍, ଇନ ଲୋକମାନେ ମାନେ କାମ୍ କରୁଛନ୍। ଇ ମନ୍ଦିରର ହିଁ ଇଟା ମାନେ ତିଆରି ହଉଛେ ବୋଧେ। ଆଉ ମନ୍ଦିରର ଯେନ୍ କଲ୍ୟାଣ ମଣ୍ଡପ ଥିସି କି ଆଉ କାଣା ଯେନ୍ ଥିସି, ସେ ସବୁ ଇଟା ତିଆରି ହଉଥିଲା। ଆଉ ଇଟା ଯେନ୍ ମନ୍ଦିର ପାଖେ ଯେନ୍ ବନ୍ଧଟା ଥିଲା, ଯେନ୍ ପାଖେ ଗୁଟେ ପାର୍କଟେ ଥିଲା, ସେ ବନ୍ଧର ଗୁଟେ ରାଉଣ୍ଡ ପୁରା ମାରିକିରି ଆସ୍ଲୁ। ଆଉ ସେ ବନ୍ଧ ନ ସୁନ୍ଦର ସୁନ୍ଦର ହଂସ ମାନେ ଥିଲେ, ବଢ଼ିଆ ଲାଗୁଥିଲା। ଆଉ ସେ ପାଖେ ବସ୍ଲେ ବି ଭଲ୍ ଲାଗୁଥିଲା, ଆଉ ମାନେ ଭଲ୍ ପବନ ଦଉଥିଲା। ଇନ ବିଲ୍ ବୁଲ୍ଲା ବେଲେ ମାନେ ସେ ମନ୍ଦିର ପୁରା ଦେଖା ଯାଉଥିଲା, ଦେଖାମି ଆପଣଙ୍କୁ। ଏଇଟା ଦେଖୁନ୍, ଇଟା ସେ ବନ୍ଧ। ଆଉ ହେ ପାଖେ ଦେଖୁନ୍, ହଂସ ଦୁଇଟା ଖେଲୁଛନ୍, ଦେଖି ପାରୁଛନ୍ କି ନାଇଁ ଯେ ଆପଣମାନେ। ତ ହେନ ହଂସ ଦୁଇଟା ଖେଲୁଥିଲେ, ଭଲ୍ ବି ଲାଗଲା। ଏଇଟା ଦେଖୁନ୍, ମନ୍ଦିରଟା ବି ଦେଖା ଯାଉଛି ଟିକେ ଟିକେ। ଆଉ ଇନ ଗୁଟେ ରାଉଣ୍ଡ ମାରିକରି ତାପରେ ଆମେ ପଲେଇ ଗଲୁ। ଆଉ ଯେନ୍ ବାଟୁ ଯାଇଥିଲୁ, ହେ ବାଟୁ ନା ଆସିକିରି ଅଲଗା ବାଟୁ ଆମେ ଗଲୁ। ଆଉ ଏଇଟା କାଣା ବନା ହେଇଥିଲା ଇନ, ଭଲ୍ ପେଣ୍ଟିଂ ମାନେ କରାହେଇଥିଲା, ଭଲ୍ ଲାଗଲା ବୋଲି ସୁଟିଂ କରିଦେଲି। ଆଉ ଆମେ ଗଲା ବେଲେ ଯେନ୍ ଗେଟ୍ରୁ ପଶିଥିଲୁ, ହେ ବାଟୁ ନାଇଁ ଯାଇକିରି ଆଉ ଗୁଟେ ରାସ୍ତା ଥିଲା, ସେ ବାଟୁ ପଲାଲୁ। ଆଉ ସେ ବାଟୁ ଗଲା ବେଲେ ଗୁଟେ ମିଲ୍ ଭିଲ୍ କାଣା ହେନ୍ତା ପଡ଼୍ସି। ଆଉ ବହୁତ ବଢ଼ିଆ ଲାଗଲା, ଫାର୍ଷ୍ଟ ଥର ଯାଇକିରି ବି ଏତେ ଖୁସି ଲାଗଲା। ଇଟା ଆସିଗଲା ଆମର୍ କଲେଜ୍। ଆଉ ଇନ ମୁଇଁ ମୋର୍ କଲେଜ୍ ମାନେ ସବୁ ପାଠ ପଢ଼ିଛେଁ। ଆଉ ଇଟା ଦେଖୁନ୍, କଲେଜଟା କେନ୍ତା ଦେଖା ଯାଉଛେ। ଆଉ ତାର୍ ପରେ ମୁଇଁ ଇ ରାସ୍ତାରେ ପଡ଼ବା ଇଲେକ୍ଟ୍ରିକ୍ ଅଫିସ୍ ଆଉ IB, ସେଟା ବି ଦେଖାମି। ଦେଖୁନ୍, ସୂର୍ଯ୍ୟ ଅସ୍ତ ହେଇ ବସଲେନ, କେନ୍ତା ଦେଖା ଯାଉଛେ ଯେ। ଆଉ ଆମେ ଘରକେ ପହଞ୍ଚିଲା ବେଲେ 4:30, 5 ହେଇଯାଇଥିଲାନ ବୋଧେ। ତ ଅନ୍ଧାର ଟିକେ ଟିକେ ହେଇ ବସିଥିଲାନ। ଆଉ ଇଟା ହଉଛେ ଆମର୍ ସେନର୍ ଇଲେକ୍ଟ୍ରିକ୍ ଅଫିସ୍। ଆଉ ତାର୍ ପରେ ଆସ୍ବା IB। ଦେଖୁନ୍, ଇଟା ହଉଛେ IB। ଇନ ବଡ଼୍ ବଡ଼୍ ମାନେ ମନ୍ତ୍ରୀ, କେନ୍ ଗେଷ୍ଟ ମାନେ ଆସ୍ଲେ ସେମାନେ ରହା ବସା କରସନ୍, ବିହାଘର୍ ଗୁରା ବିଲ୍ ହେସି। ଆଉ ତାର୍ ପରେ ଆସ୍ବା ଶିଶୁ ମନ୍ଦିର୍, ଯେନ କି ମୁଇଁ ସର୍ଭିସ୍ କରିଥିଲି। ତ ଇ ସବୁ ଦେଖଲେ ଖୁସି ବି ଲାଗ୍ସି, ସେ ଆଘର୍ କଥା ମାନେ ସବୁ ସୁର୍ ପଡ଼ିଯାଏସି। କଲେଜ୍ ଦେଖଲେ କଲେଜ୍ ଟାଇମ୍ର କଥା ସୁର୍ ପଡ଼ିଯାଏସି, ଆଉ ଯେନ୍ ଶିଶୁ ମନ୍ଦିର୍ ଦେଖଲେ ଶିଶୁ ମନ୍ଦିର୍ରେ ଯେନ୍ ମୁଇଁ ସର୍ଭିସ୍ କରିଥିଲି, ସେ ଟାଇମ୍ର କଥା ସବୁ ସୁର୍ ପଡ଼ିଯାଏସି। ଭଲ୍ ଲାଗ୍ସି ଗୁଟେ ରାଉଣ୍ଡ ବୁଲିକରି ଆସ୍ଲେ। ଶିଶୁ ମନ୍ଦିରଟା ଟିକେ ଭିତରେ ରହିଯାଇଛେ, ଭଲ୍ କରି ନାଇଁ ଦେଖା ଯାଉଥି। ତ ଆଜି ଏତ୍କି ନ ରହିଲି, ଫେର୍ ଦେଖାମା ଗୁଟେ ନୂଆ ଭିଡ଼ିଓରେ। ସେତ୍କି ବେଲ୍ ଯାଏ ବାଏ।